ହ୍ୟାଲୋ ଗାଏସ୍, ଜୟ ଯବାନ, ଜୟ କିଷାନ। ଯଦି ଯବାନ ଥିବା ତ ଦେଶ ରକ୍ଷା ହେବା, ଆଉ କିଷାନ ଥିବା ତ ଦେଶ ରକ୍ଷା ହେବା। ଦେଖିପାରୁଥିବେ ତ ଯେନ୍ ଛୋଟ୍ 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 ଟାଇପ୍ର ଦିଶୁଛେ ସବୁ ଗଛ୍ ମାନେ, କି ନଜାରା ଗୋଟେ ଲାଗୁଥିବା, ନଜର ଆପଣମାନକେ ଆସୁଥିବା ସବୁ। ଏଇଟା ବ୍ରିଞ୍ଜାଲ କି ଖେତି। ଆଉ ହଁ, ଇନ ଯେନ୍ ନେକ୍ସଟ ଭିଡ଼ିଓରେ ଦେଖେଇଥିଲୁ ଆମେ, ଇନ ପାଣି ଜମି ଯାଇଥିଲା, ଆଉ ଏ ପାଣିକେ ସବୁ ଆମେ ଡ୍ରେନେଟ୍ କଲୁ। ଆଉ ବର୍ତ୍ତମାନ ବହୁତ ସୁନ୍ଦର, ମାନେ ପାଗଟା ବି ହେଇଛେ, ଆଉ ମସ୍ତ, କେନ୍ସି ଗଛ୍କେ କିଛି ପ୍ରୋବ୍ଲେମ୍ ନାଇଁ, ମସ୍ତ, ଯେନ୍ ହିସାବରେ ରହେବା କଥା ହେ ହିସାବରେ ଅଛନ୍। ଆଉ ଅଲରେଡ଼ି 4-5 ଦିନ ହେଇଗଲା, ତ ଗଛର ଷ୍ଟ୍ରଙ୍ଗନେସ୍ ଆସିଗଲାନ। ଆଉ ଦେଖିପାରୁଥିବେ ଗଛର ଷ୍ଟ୍ରଙ୍ଗ କେନ୍ତା ଅଛେ, ପୁରା ଠିଆ ହେଇଛେ ଏନ୍ତା ସବୁ ଗଛଟା ଦେଖିପାରୁଥିବେ, ପୁରା ଠିଆ ହେଇସାରଲା। ତ ଦୁଃଖର କଥା ଏଇଟା ଏ କି କେତେଟା ଗଛ୍ କେ ପାଖାପାଖି ସାତରୁ ଆଠଟା ଖଣ୍ଡେ ମୁଇଁ ଗଣଲି, ତ କେନ୍ କିରା ଗୁଟେ କାଟି ଦଉଛେ। ଯେନ୍ଟାକି ଦେଖିପାରୁଥିବେ, ଇଟା ହଉଛେ ମୋର୍ ଗଛ୍ ଥିଲା, ଆଉ ଇଟାକେ ପତ୍ରକେ କାଟି ଦେଇଛେ, ଇ ପତ୍ରକେ ବି କାଟି ଦେଇଛେ, ମାନେ ମେନ୍ଟାକେ କଟ୍ କରିଦେଇଛେ। କେ କିରା ଗୁଟେ ହେଇଥିବା, ତ ସେଟା କାଣା ହେଇଥିବା ଯେ କିଏ ଜାନେ। ତାର୍ କେନ୍ତା କରି ଦେଖମା, ତାକୁ କେନ୍ତା କରି ପହେଚାନମା। ଲେକିନ୍ ଇ ଗଛ୍ ତ ଜିନ୍ଦା ଅଛେ, ଆଉ ଇନ ତାର୍ ପିଲ୍ଟା ଆସିଯିବା। ତ ଏନ୍ତା ଯଦି ଯାକେ ଯଦି ୟାର୍ ତଲେ ଯଦି କାଟି ଦେଇଛେ ବେଲେ ତ ବଡ଼ା ମୁସ୍କିଲ୍ ଏ। ଆଉ ଏନ୍ତା ବି ଗୁଟେ ଦୁଇଟା ପତର୍ ଅଛେ ବେଲେ ହେ ପାଖ୍ରୁ ଯେନ୍ ପତର୍ ପାଖ୍ରୁ ଏକା, ମାନେ ତାର୍ ଡାହିଟା ବାହାରି ଯିବା। ତ ଦେଖିପାରୁଥିବେ ପୁରା ଫିଲ୍ଡ, ହେଟା 10ଟା ଖଣ୍ଡେ ଆମକେ ନୂଆ ଲଗେଇବାର୍ ଲାଗ୍ବା। ଆଉ ଟୋଟାଲ୍ ଫିଲ୍ଡ ଦେଖିପାରୁଥିବେ ମସ୍ତ ହେଇଛେ। ବାକି ଗଛ୍ ଏନ୍ତା ଅଛେ, ଆଉ ବହୁତ ବଢ଼ିଆ ହେଇଛେ। ଠିକ୍ ଅଛେ, ଦେଖୁଥାଉନ୍ ଆଉ କମେଣ୍ଟ କରୁଥାଉନ୍। ଫେର୍ ଘାଏ ହେନ୍ତା ନୂଆ ନୂଆ ଭିଡ଼ିଓ ମାନେ ବନାମା ଫଲ୍ ଫଲ୍ବା ତକ୍। Bye bye.